ମୋର୍ ବୁଆ ଘରକେ ତ ଯାଇଛନ୍। କେତେବେଲେ ଆଏବେ ଯେ? ଇହାଦେ ତ 50 ମିନିଟ୍ ଭେଲ୍ ଘଣ୍ଟେ ହଉଥିବା। ଘଏତା ବିନା ତ କଲେନି। ଇନ ବସିଥିସି। ଇନ ଅଛେ କେଁ ବୁଆ ମୋର୍ ମା ଘର୍, 100 କିଲୋମିଟର ଧୁରିଆ। ଆଏବେ ନ ଯେତେବେଲେ ହେଲେ, ବସିଥିସି। ମତେ ତ ଘଏତା ବିନା ର ର ନି ଲାଗେ ଘରେ। ବସିଥିସି ଇନ। ମୁସ୍କି? ଏ ମୁସ୍କି! କାଏଁ ଗଲୁ ରେ? ହେ ମୁସ୍କି! ମୁସ୍କି ରେ! ଇନ ବସିଛେଁ ଗା। ବାପରେ, ଏତ୍କି ଜଲଦି କେନ୍ତା ପଲେଇ ଆଇଲେ? କେନ ବସିଛୁ ରେ ବେଶ୍ୟା? କେନ ବସିକରି ଘଏତା ଦେଖୁଥିବା ଇ? ଘଏତା ଦେ, ଶଲା ବେଶ୍ୟାର କାମ କାଁ ଆଉ? ଘଏତା ଦେଖବା, ଆଉ କାଁ କରବା? ଏ ବୁଆ, କାଁ ଯେ ଏତ୍କି ରିସ୍ମି ହେଇଯାଉଛନ୍? ହେଁ? କାଁ ଯେ ଏତ୍କି ରିସ୍ମି ହେଇଯାଉଛ? ତୁଇ ପରମ ବେଶ୍ୟା ବେ। ତୁଇ ପରମ ସତୀ ହଉ। ପରମ ବେଶ୍ୟା ହଉ ତୁଇ। ହେଁ? ଆଜ୍ କେନ୍ତା ଜଲଦି ପଲେଇ ଆଇଲ? ଜଲଦି କଥା କାଣା କହୁଛୁ ବା? କାଁ ଯେ ଏତ୍କି ରିସ୍ମି ହେଇଯାଉଛ ତୁମେ ଗା? ରିସ୍ମିର କଥା କହୁଛୁ? ରିସ୍ମିର କଥା, ତୋର କାଣା ନି କାଣା ହେଇଯିବା। ହେଇ, ପରମ ସତୀ, ତୁଇ ଏତେ ଅସତୀ ବୋଲି ତୋତେ ନି ଜାନିଥାଇ ମୁଇଁ। ହେଁ, ମୋର୍ ଜୀବନ କେ ବର୍ବାଦ କରି ଦେଇଛୁ ତୁଇ। ହେଁ? କାଁ ଯେ ତୁମେ ହେନ୍ତା ରିସ୍ମି ହେଇଯାଉଛ? ରିସ୍ମିର କଥା ନି କହ, ଆର୍ କାଣା ହେଇଯିବା ତୁଇ ମନେ ରଖିଥିବୁ। 5 ବରଷ ମତେ ତ ଉଲେ ଦୁଲେ ରଖିଥିଲ, ତୁମେ କାହାର କଥା ହେନ୍ତା ଧରି କରି ମତେ କହୁଛ ହେନ୍ତା? ତୋର ମା ଘରେ କେତେଟା ତୋର ଘଏତା ରଖିଥିଲୁ, ସବୁ କଥା ହେଲେ ମୋର୍ ମୁଡ୍ ଗରମ ହେଇଯାଉଛେ, ବୁଝିଛୁ କି ନି? କାଁ ଯେ ତୁମେ ହେନ୍ତା ରିସ୍ମି ନି ହୁଅ? ଏ! ଏବାର ନି ସାରବାର, କାଁ ଯେ ହେନ୍ତା ତୁମେ ହେଇଯାଉଛ? ତୁଇ କଲେ କଲେ ଥିବୁ, ତୁଇ କଲେ କଲେ ଥିବୁ। ଏ, ତୁଇ ସତ୍ ସତ୍ କଥା କହ, ତୋର ବୁଆ ଘରେ କେତେଟା ଘଏତା ରଖିଥିଲୁ ରେ ତୁଇ? କେତେଟା ଘଏତା ରଖିଥିଲୁ ତୋର ବୁଆ ଘରେ? ଇହାଦେ ତୁମର କଥା ମୁଇଁ ପକେଇଥିଲି ଆଉ ବସିଥିଲି ଯେ ତୁମେ ମୋର୍ ଲାଗି ରିସ୍ମି ହେଇଯାଉଛ। ଭଲର୍ ଯୁଗ ନିନ ସତେ ବର୍ଷ। ଏ, କାଣା ଭଲର୍ ଯୁଗ କହବୁ ରେ? ଅସତୀ କାମ କରିକରି ମତେ ଠକିକରି ଫସେଇକରି ମୋର୍ ଜିନ୍ଦଗି ବର୍ବାଦ କରି ଦଉଛୁ ବେ। ଏ ବାବା ରେ। ହେ। କେନ୍ତା ହେଲା ଗା, ହେନ୍ତା ହେଇଯାଉଛ ଯେ? ର ରେ, ଠଙ୍କି ମାରୁଛେ ମତେ, ମୁତା ଗୁଟେ ଲାଗୁଛେ। ବେଲ୍ ଟିକେ ଉତରି ଥିଲେ ଏଇଠି ତକ୍ ନି, ଆଜକା ତ। ର, ଠଙ୍କି ମାରୁଛେ, ମୁଇଁ ମୁତି କରି ଆସି ସବୁ କଥା କହବୁ। ପାଗଲ ପୁଗଲା ହେଇଗଲେନ କାଇଁ ମୁନୁଷ୍? କେତେବେଲେ ଠନକି ମାରୁଛେ କହୁଛନ୍, କେତେବେଲେ ଘଏତା ଫସେଇଛୁ କହୁଛନ୍। ଇ ମୁନୁଷର୍ ମୁଡ୍ ମୁଡା କାମ କରୁଛେ କି ନି କରବାର୍? 100 କିଲୋମିଟର ଦୁରିଆ ନୁ 2 ଘଣ୍ଟା ଲାଗ୍ସି, ଘଣ୍ଟେ ଥି କେନ୍ତା ପଲେଇ ଆଏଲେ? ନିଶ୍ଚିତ ରୂପେ କାଣା ଗୁଟେ ହେଇଥିବା, ହେଥିର୍ ଲାଗି ରାଗେ ହଉଛନ୍ ଇ ଘଏତା। ଫେର୍ ତୋର୍ ବୁଆ ଘରେ କେତେଟା ଘଏତା ରଖିଛୁ ବୋଲି କହୁଛନ୍। 5 ବରଷ ତ ଇ କଥା ନି ପଡୁଥାଇ, କେତେ ମତେ ସୁଖେ ରଖିଥିଲେ। ଆଜକା କେନ୍ତା ହେ? ହଁ, ସେ ପିଲା ଦୁଇଟା ପିଛା କରୁଥିଲେ ଯେ, ଭେଲ୍ କହି କୁହା ତ ନି ଦେଇ। ମୋର୍ ବୁଆ ଘରେ ମୁଇଁ କୁଆଁରୀ ଥିଲି ଯେ, ଯେନ୍ ପିଛା କରୁଥିଲେ ଦୁଇଟା ପିଲା, ଯେ ସେ ପିଲା ଗାଡୁସୁଆ ଦୁଇଟା ଇ ଘଏତାକେ ମୋର୍ ନି ଲଡ଼େଇ ଦେଇ ତ, ଲଡ଼େଇ ଲୁଡ଼ା ଦେଇଥିବେ, ହେଥିର୍ ଲାଗି ରିସ୍ମି ହଉଛନ୍। ମୁଇଁ କାଏଁ ବୁଦ୍ଧି କରସି ରେ ବୁଆ, ମରିଗଲି। ତାକର୍ ତାକର୍ ତ ପିଛା କଲେ, ଆଉ ଲଡ଼େଇ ଦେଇଛନ୍ ଇ ଶଲା ହାରାମଜାଦା ମାନେ, କାହାର୍ ଘରକେ ଭାଙ୍ଗବେ ହେନ୍ତା ହେଇ। ହଁ, ଇହାଦେ ସତ୍ କଥା ତୋର୍ ମୁହେଁ ବପକି ଦେବୁ ତୁଇ। ଜଲଦି କେନ୍ତା ମୁତି କରି ପଲେଇ ଆଇଲ ଗା? ସତ୍ କଥା ଇହାଦେ, ମୁତାର୍ କଥା କହୁଛୁ, ମୁତବାଟା ବେଲ୍ ଲାଗ୍ସି କେଁ? ଇହାଦେ ସତ୍ କଥା ବପକୁଛୁ କି ନି ତୁଇ? ହେଁ? ହେଁ? ନି ରଡ଼ ମହାପ୍ରଭୁ, ତମର ଜୁହାର କରୁଛେ, ନି ରଡ଼। କଣ ଯେନ୍ତା ହଉଛୁ, ତୁଇ ଉଠା ବସା ହେଇଯାଉଛୁ ତୁଇ। ନି ରଡ଼ ମହାପ୍ରଭୁ, ତମର ଜୁହାର କରୁଛେ, କ୍ଷମା ମାଗୁଛେ। ଭୁଲ କାମ କରିକରି କ୍ଷମା ମାଗଲେ ନି ହୁଏ। ଗାଁର ଲୋକ ଇନ ଝଗଡ଼ା ହଉଛନ୍ ବୋଲେ ଜାନି ପକାବେ। ତୁଇ ସେ ପତରା ଭିତରକେ ଚାଲ, ପତରା ଭିତରକେ ଚାଲ, ସତ୍ କଥା କହବୁ, ଟୋଟି ଚିପି କରି ମାରମି ତୋତେ, ଚାଲ। ହେଆଡ଼କେ କାହିଁ ଯିବୁ? ହେଆଡ଼କେ କାହିଁ ଯିବୁ? ଏ ଗା, ତୁମର ଗାଡ଼ିକେ ରଖିଦିଅ ଘରେ। ମୋର୍ ଗାଡ଼ି ମୋର୍ ଘରେ କାଁ ହେବା? ହେ ବାରକୁତି କାହିଁ ଯାଉଛୁ? ଇଆଡ଼େ ଚାଲ, ପତରାକେ ଚାଲ, କେନ୍ତା କରମି ଦେଖୁ, ଚାଲ। ଚାଲ, ଜଲଦି ଚାଲ, କାହାକେ ଭକୁଆ ବନାବୁ? ଚାଲ, ଜଲଦି ଚାଲ, କେନ୍ତା ଚାଲି ନି ପାରୁ? ଚାଲ, ତାହେଲେ କେନ୍ତା ନି ଶୁନୁ? ଆଉ କେତେ ଦୁରିଆ କେନେ ସଗା, କେତେ ଗୁଲଗୁଲା କରବ? ଯାହା ପଚରାବ ମୁଇଁ ସବୁ ସତ୍ ସତ୍ କଥା କହିଦେମି, ନ ବସୁନ। ସତ୍ କହବୁ ତ କହବୁ, ନାଇଁ ଦେଖୁ ତ କେନ୍ତା କରିଦେମି ଯା। କହେମି ଗା। ଘରେ ଯଦି କହ। ଇନ ବସ ତ ଗା, ବସ, ବସ। ସତ୍ କଥା କହିଦେମି, ବସ। ହରେ, ତୁଇ କେଡ଼େ ବଡ଼ ଖେଲାଡ଼ି ହୋ ରେ, ତୋର ବୁଆ ଘରେ, ହେଁ? ତୁଇ ଏତେ ଖେଲ୍ ଖେଲି କରି ମତେ ତୁଇ ଫସେଇ କରି ବରବାଦ କରୁଛୁ। ଆଏଜ୍ ତୋର ମା ଘର୍ ମୁଇଁ ଯାଉଛେଁ 5 ବର୍ଷ ନୁ, ଆଏଜ୍ କେନ୍ତା କଥା ପଡୁଛେ। ହେଁ, ତୁଇ କେତେ ଟାକେ ଧୋକା ଦେଇଥିବୁ, ମୋର୍ ମୁଡ୍ ଫ୍ୟୁଜ୍ ହେଇଗଲାନ, ମୋର୍ ଇଜ୍ଜତ ମହତ ସବୁ ପଲେଇ ଯାଉଛେ। ତୋର ବୁଆ ଘରେ କେତେଟା ଘଏଁତାକେ ଫସେଇଥିଲୁ, କେତେଟା ଘଏଁତା ରଖିଥିଲୁ ତୁଇ? କିଏ ହେଲେ ସହବା? ଇ ଛାତି ଥି ମୋର୍ ଇଜ୍ଜତ ପଲେଇ ଯାଉଛେ ତୋର ମା ଘର୍ ଗଲେ। କହବୁ କି ନି ରେ? ହେଁ? କହବୁ କି ନି? ହେଁ? କହେମି, ଏତ୍କି ରାଗେ ନି ହୁଅ। ରାଗେ କାଣା, ତୋତେ ପୁରା ମାରିଦେମି କହ ରେ। ଏ ବୁଆ, ଯାହା କରବ ମାରି ପକାବ କରବ, ହେଲେ ମୋର୍ ଆଁଖ୍ କେ ଲୁନି ହଉଛେ ଆଉ କାନ୍ କେ ମୋର୍ ଚୁଟି ଦଉଛେ। ର, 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 ର। ଇଟାକେ ରିସ୍ମି ହେଲେ ଇ ସତ୍ କଥା ନି କହେ। ଇଟାକେ ପୁରା ଶାନ୍ତି ମାଇଣ୍ଡରେ ପଚରାସି ବଏଲେ ଇ ସତ୍ କଥା କହବା। ଏ, ନି ମାରେ, ଖୁଲ୍, ଖୁଲ୍। ହେ ରେ, ହେ ବାବୁ ରେ ମା, ଏ, ତୋତେ ନି ମାରି ଆର୍ ଦେମି କାଁ ରେ? ନି ମାରେ ରେ, ହେଟା ଠଗୁଥିଲି। ନି ଡର, ନି ଡର, ହେଁ? ନି ଡର, ତୋତେ ନି ମାରେ, ହେଁ? ଯେ ର ତ, ବଏଲେ ମୁଇଁ ତୋର ମା ଘରେ ଯାଇଥିଲି ଯେ, ମହା ମୁସ୍କିଲ କଥା ହେ ବୋ, ବଏଲେ ରିସ୍ମି ଆଉ ନି ହୁଏନ, ହେଲା? ବଏଲେ ଇ କେତେଟା ତୋର ବୁଆ ଘରେ କିନି, ସତେ କହ ତ, କେତେଟା ଘଏଁତା ତୁଇ ଫସେଇଥିଲୁ? ସତ୍ କହ, ମୁଇଁ କିଛି ନି କରେ, ହେଁ? ସତେ? ସତ୍ କଥା କହୁଛେଁ ମୁଇଁ। ହେଁ? ହଁ, କହ, ହେଁ? ସେ ଦୁଇଟା ପିଲା ଥିଲେ କିନି, ହଁ। ସେ ତାକର୍ ତାକର୍ ନିଜେ ପିଛା କଲିଥିଲେ ଗା, ଆଉ ତମକୁ ଲଢ଼େଇଛନ୍ ଭଲ୍ ନି ପାଇ ଯେ। ହେଁ? ସେ ଦୁଇଟା ପିଲା ଥିଲେ, ସେମାନେ ତାକର୍ ତାକର୍ ନିଜେ ପିଛା କଲେ। ଆଉ ମୁଇଁ ଭଲ୍ ନି ପାଇ ଯେ। ଆଚ୍ଛା ନନୀ, ତୁଇ ଯଦି ଦେଖା ଚୁହା ଲୁହୁଂ ଟୁପୁର ନି କରିଥିବୁ ବେଲେ ତତେ କେନ୍ତା ପିଛା କରବେ? ତାକର୍ ତାକର୍ ଦେଖଲେ ଆଉ ପିଛା କରିଥିଲେ ଗା, ଭଲ୍ ନି ପାଇ ଯେ ତମକୁ ଲଢ଼େଇଛନ୍। ତୁଇ ମୁଝେ 100% ଠକୁଛୁ ମ୍ୟାଡମ୍। ଆଚ୍ଛା, ର, ର। ଇ ଶାଲାକେ ବହୁତ, ର ତ, ବଏଲେ ତାକର୍ ସାଙ୍ଗେ ଇ ଭିତରିଆ କିଛି କାରବାର ଥିଲା କେଁ? ବେଲେ କିଛି ବେଲେ କାଣା ଭିତରିଆ? ବେଲେ ତାର୍ ମାନେ ନେ ବୁଝଲ କେଁ? ନି ବୁଝଲୁ କେଁ? ବଏଲେ ଭିତରିଆ ବଏଲେ ଇ ଯୌନ ନି କେଁ, ବଏଲେ ଇ ଯୌନ ସମ୍ପର୍କ ରଖିଥିଲୁ କେଁ? ନାଇଁ, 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 ନି ରଖି ହେନ୍ତା। ହେଁ? ତମକୁ ଭଲ୍ ପାଇଲି ଆଇଛେଁ ଗୋ। କେନ୍ତା ସେ କହେଲେ ତୋର ମା ଘରକେ ମୁଇଁ ଗଲି ଯେ, ଏ ତୋର ମାଝିକେ ଆମେ ଭଲ୍ ପାଇଥିନୁ ରେ ବଏଲେ ମତେ ଯେନ୍ତା ଲାଗୁଛେ ମୋର୍ ଛାତି ମୁଇଁ କେନ୍ତା କରି ସହେମି? ତମର୍ ଆମର୍ ଯୋଡ଼ି ଭାଙ୍ଗବାର୍ ଲାଗି ତାହାକେ ମନକେ ଦୁହିଟାକେ ଭଲ୍ ନି ପାଇ ଯେ ସୋଚ୍ ସୋଚ୍ କେ ଲଢ଼େଇଛନ୍ ତମକୁ। ତୁଇ ସତ୍ କଥା ପଦେ କହ, ତୁଇ ଯୌନ ସମ୍ପର୍କ ରଖିଥିଲୁ କି ନି କହ? ଯଦି ଯୌନ ସମ୍ପର୍କ ନି ରଖି ବେଲେ ତୋତେ ମୁଇଁ ନି ଛାଡ଼େ, ନି ହେଲେ ଇହାଦେ ତୁରନ୍ତ ଛାଡ଼ି କରି କରି ପଲେଇ ଆଇମି ମୁଇଁ। ମୁଇଁ କାହାରିର୍ ସାଙ୍ଗେ ଯୌନ ସମ୍ପର୍କ ନି ରଖି, ତମର୍ ହାତ୍ ଛୁଇଁ କରି କହୁଛେଁ, ତମର୍ ଗୋଡ଼୍ ଧରି କରି କହୁଛେଁ, ସତ୍ ସତ୍ କଥା। ମୁଇଁ କାହାକୁ ଭଲ୍ ନି ପାଇ, ତାକର୍ ତାକର୍ ହେନ୍ତା ହେଇଛନ୍, ଆହଙ୍କାରେ ମରିଛନ୍। ତମକୁ ମୁଇଁ ଭଲ୍ ପାଇଲି, ଲଭ୍ କଲି ଆଉ ଆଇଛେଁ ଗୋ। ଆ ହେନ୍ତା କହିକରି ଇହାଦେ କେନ୍ତା କଥା ପଡୁଛେ? 5 ବରଷ ହେଇଗଲାନ, ଆମର୍ ବାବୁ ଇହାଦେ ପାଠ୍ ପଢି ଗଲାନ, ଆର୍ ଇହାଦେ କେନ୍ତା କଥା ପଡୁଛେ? ମୋର୍ ମୁଡ୍ କାଏଁ ଯେ ଏତ୍କି ଗରମ ହଉଛେ ଜାନିଛୁ? ହେଁ? ତମର୍ ସେ ବନ୍ଧ ଅଛେ କି ନି? ହଁ। ସେ ବୁଢ଼ୀର୍ ବନ୍ଧ। ହଁ, ହଁ। ବୁଢ଼ୀର୍ ବନ୍ଧ ବଲସନ୍ ଯେ। ହଁ, ହଁ। ସେନ ମତେ ଝାଡ଼ା ଲାଗଲା ଯେ ମୁଇଁ ଝାଡ଼ା ଗଲି। ହଁ। ଆର୍ ସେମାନେ ସେ ଦୁଇଟା ପିଲା ବୁଲୁଥିଲେ। ହଁ। ଏ, ତୁଇ ସେ ତାର୍ ଘଏତା କାନ୍ ଯିବୋ ବଏଲେ ଯେ। ହଁ। ହଁ, ହଁ କହେଲି। ହଁ। ତାର୍ ପରେ ତ କହେଲେ ଗା, ଆମେ ଫସେଇଥିଲୁ, ଆମେ ଲାଇନ୍ ମାରୁଥିଲୁ, ଆମର୍ ଟାକେ ତୁଇ ନେଲୁ ବଏଲେ ଦେଖର୍ ସାମନେ ମତେ ଏନ୍ତା କହିଦେବେ ଯେ କେନ୍ତା ଲାଗିଥିବା ତୁଇ ନିଜେ କହ ତ। ହେଁ? ଆକ୍ଚୁଆଲି ସେମାନେ ଦୁଇଟା ପିଛା କରୁଥିଲେ। ହଁ। ଯେ ମୁଇଁ ମନା କରିଦେଲି। ହଁ। ମନା କରିଦେଲି ଯେହେତୁ ତମକୁ ହେଟା ଲଢ଼େଇଛନ୍। କାଁ ହେଲା ଯେ ଲଢ଼ଉଛନ୍? ହକାରେ ନି ବୁଝି ପାରଲେ। ହେ 5 ବରଷ ହେଇଗଲା, କେନ୍ତା ନି କହି? ରେ ଆମର୍ ଘର୍ ଭାଙ୍ଗବାର୍ ଲାଗି ହେନ୍ତା କରୁଛନ୍। ତୁଇ ଠଗୁଛୁ ବୋ। ନି ଠଗେ ଯେ, ମୋର୍ କଥାବାର୍ତ୍ତା ତ ଛିଡ଼ଲା। ନି ଛିଡ଼ବାର୍। ଯେ କହ, କାଣା ଅଛେ ଯେ? ଏଁ? କହ। ତୁଇ ସତ୍ କଥା କହବୁ ନାହେଲେ ତୋତେ ନେଇକରି ଛାଡ଼ମି, ନାହେଲେ ଆଜି ଇ ଭିତରେ ମରମି ମୁଇଁ। ତମେ ଖାଲି ମରି ଜାନସ। ଆଉ କାଣା ସେ? ମୁଇଁ ବି ତ ଇ ଗଛେ ଉଚକି ହେମି ଇହାଦେ। ମରା ହଜାର କଥା ତୁମେ କାଁ ଯେ କହୁଛ ଗା? ମୋର୍ କଥା ଟିକେ ଶୁନ। ହେଁ? ଟିକେ? ଟିକେ ରିସ୍ମି ନି ହବ ବେଲେ କହେମି ଗୁଟେ କଥା। ସତ୍ ସତ୍ କହେବୁ ତ? ହଁ, ପଚରାମି। ରିସ୍ମି ନି ହୁଏ ବେଲେ ଗୁଟେ କଥା କହେବୁ? ହଏ। ଗୁଟେ ଦୁଇଟା କାଁ 20ଟା କହ। ହେଲେ ରିସ୍ମି ନି ହେବ? ନି ହୁଏ। ବେଲେ ମୋର୍ ଚୁଡ଼ି ସିନ୍ଦୁରର୍ କସମ୍ ଖ। ହଁ ଚାଲ୍, ହଁ କହ ଚାଲ୍। ବେଲେ ତୁମେ ବି କେତେଟା ଭଲ୍ ପାଇଥିଲ କହ? ଏ ଶଲା ରେ, କିରିୟା ଖୋଇକରି ଫସେଇ ଦେଲା ରେ ମେହେଜି ରେ। ଏଁ? କେତେଟା ଭଲ୍ ଭୁଲା ପାଇଥିଲ ଯେ କହ ତୁମେ? ମୋର୍ଟା ତ କହି ସାରଲିନ। କେନ୍ତା ବୁଦ୍ଧିରେ ପାଇଗଲୁ ରେ ଫେର୍? କୃଷ୍ଣ ଭଗବାନର ତ କେତେଟା ଥିଲା କି? 1600 ରହ କାନି? ହଏ। ହେତା ମହାପ୍ରଭୁ ଭଗବାନ ତ କମ୍ ହେଇଯିବା, ମୋର୍ଟା ତ ଗନି ନି ପାରୁନ। ହେତ୍କି ଅଛେ। କିରିୟା ଖୋଇଦେଲୁ ବେଲେ ଆଉ ସତ୍ ନି କହେଲେ ହଉଛେ କେଁ? ହେତ୍କିଟା ବେଲେ ମୁଇଁ ବିହା ନି ହେଇଥି ବେଲେ ତାର ମାନେ ଇ ବେଲେ ଆଡଜଷ୍ଟ କରୁଥିଲ। ଏଁ? ଆଡଜଷ୍ଟ ଆଉ ନି କହନ, ବେଲେ ହଉ, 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 ଛାଡ଼ ହେ କଥା ଛାଡ଼। ହଏ ହୋ ହିରୋ। ହଁ, କହ ହୋ ଜିରୋ। ବେଲେ ତୁମେ ବି କେତେଟା ଭିତ୍ରିଆ ଯୌନ ସମ୍ପର୍କ, ତାର ମାନେ ଭିତ୍ରିଆ ସମ୍ପର୍କ କେତେଟା ରଖିଥିଲ? ମହା ମୁସ୍କିଲ ଲୋକ ହୋ, ତୁଇ ତ ଯେନ୍ତାର ଘାଟେ ସେନ୍ତା ପଡ଼ସନ୍ ରେ, ସତ୍ କଥା ହେ। जैसा को तैसा ବୋଲସନ୍ ଯେ ଇଟା ସତ୍ ହେ। ଯେ ପଞ୍ଚେ ପର ମନ୍ଦ ତରା ମନ୍ଦ ପାଞ୍ଚନ୍ତି ଗୋବିନ୍ଦ ବୋଲଛେ। କାଁ ବୋଇଲୁ କି? ଯୌନ ସମ୍ପର୍କ, ତାର ମାନେ ଭିତ୍ରିଆ ସମ୍ପର୍କ କେତେଟା ରଖିଥିଲ ତୁମେ? ବୁଆ ଗୋ, କୁଡ଼ୁମ୍ ଛାଡ଼ି ଯାଇଛେ। ନି କହନ ହେ କଥା। ବୁଆରେ, ସବୁ କଥା ମେହେଜି ଜାନି ପକାଲା ରେ ବୁଆ। No, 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 no. ତୁମେ ଯଦି ଏତ୍କି ଲୋକର୍ ସାଙ୍ଗେ ହେନ୍ତା ହେଇଛ, ବେଲେ ମୋର୍ ଜୀବନ କେନ୍ତା ସହେବା? ହଏଗା? ହେଁ? ଯେ ଶୁନ, ଶୁନ, ଇଆଡ଼କେ ଟିକେ ଶୁନ। ତୁମେ ଯଦି ହେନ୍ତା ହେଇଛ ହେ ମନକର୍ ସାଙ୍ଗେ, ବେଲେ ଇ ବୁଆ ଗୋ ମୋର୍ ଛାତି କେନ୍ତା କରି ସହେବା? ବେଲେ ଆମର୍ ମେହେଜି ଜୀବନ ଏଗା ସହିଛେନ। I love you ଗୋ ଘଏତା। I love, ତୁମେ ସିନା ନି ସହି ପାର, ଆମେ ସହିଛୁନ। ମାନେ ତାକର୍ ତାକର୍ ହେନ୍ତା ଭଲ୍ ପାଏଲେ। ଆଉ ମୋର୍ ପିଛା କଲେ, ମୁଇଁ ଭଲ୍ ନି ପାଏ ବଏଲି ଯେ, ତମକୁ ଲଢ଼େଇ ଦେଇଛନ୍ ଆମର୍ ଘର୍ ଭାଙ୍ଗବାର୍ ଲାଗି, ଆମର୍ ସଂସାର୍ ଭାଙ୍ଗବାର୍ ଲାଗି। ସେ ମରହା ଶଲା ମାନେ ଲଢ଼େଇଛନ୍ ତମକୁ ଯେ ହେ କଥାକେ ଧରି କରି ମତେ କେତେ ଗୁଲଗୁଲା କରିଛ। ତୁମେ ସିନା ସହି ନି ପାରଲ ଗୋ, ମୁଇଁ ତ ସହିଛେ, ଆମର୍ ମେହେଜି ଜୀବନ ସହେଲା ଲହେଲାଟା ଏ। ହେଲେ I love you ଗୋ ଘଏତା। ସତେ କି କେନ୍ତା? ସତେ କି କେନ୍ତା? ସତେ। ଇହାଦେ ବୁଝିଗଲି ଗୋ, ଆମର୍ ଏତେ ସୁନ୍ଦର ଜୀବନଟା ଇହାଦେ ବରବାଦ ହେଇଯାଇଥିଲା। ହଏ। ଯେ ଗୁଟେ କଥା ଏ, ତୁଇ ତ ଭୁଲ୍ ନି କରି, ହେନ୍ତା ମୋର୍ ପିଛା କରି କରି ମତେ ଏନ୍ତା କରିଛନ୍ କହୁଛୁ। ହଏ, ହଁ। ଆର୍ ମତେ ଭଲ୍ ପାଇକରି ଆସିଛୁ। ହଏ। ଯଦି ବି ମୋର୍ ତ କେତେ ଘଟଣା ଘଟିଛି, ହଏ। ତୁଇ ତ ରାଗ୍ ନି ଧରି କରି ଇହାଦେ ଏତ୍କି ଦିନ ଆମେ ଚଲି ବୁଲି ଗଲାନ। ହଏ। ଯେନ୍ ମାନକର୍ ଏନ୍ତା ବି ଘଟି ବି ଯାଇଥିସି, ହଏ। ବେଲେ ବିହା ବରପନ ହେଲା ଉତାରୁ, ହଏ। ସେ କଥାକେ ଟେନସନ୍ ଧରି କରି ମେହେଜି ମୁନୁର ଝଗଡ଼ା ହେଇକରି ଏନ୍ତା ବନଲା ଘର ସୁନ୍ଦର ସଂସାରକେ ଭାଙ୍ଗବାର୍ ନି କଥା। ହଏ। ଭାଙ୍ଗଲେ ଭଲ୍ ନିସି। ହଏ। ଛୁଆ ପିଲା ହେଇଯାଇଥିବା, ଘର ଦୁଆର ହେଇଯାଇଥିବା, ସବୁ ହେଇଯାଇଥିବା, ବିହା ହେଇସାରିଥିବୁନ, ଆର୍ ଏନ୍ତା ମେହେଜି ମୁନୁଷ ମାର୍ ଝଗଡ଼ା ହେବାରଟା, ପରର କଥା ଧରି କରିକି, ସେ ଅତୀତର କଥା ଧରି କରି ଝଗଡ଼ା ହେବାରଟା ଠିକ୍ ନିସେ। ହଏ। ବୁଝଲି ଗା? ବୁଝଲି ମୁଇଁ। ହଁ। I love you. I love you ଗୋ ଘଏତା ଆଉ ଥରେ। ହଁ, ବଏଲେ ଠିକ୍ ଅଛେ ଆଜ୍ଞା ମାନେ, ଆମର୍ ଭିଡିଓକେ ତ ବୁଝି ପାରିଥିବେ ନ? ହଏ। ବଏଲେ ଯେନ୍ ମାନେ ଆଜ୍ଞା ଆମର୍ ଚ୍ୟାନେଲ୍କେ ନୂଆ କରି ଆସବେ, ବଏଲେ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ ଆଜ୍ଞା। Bye bye. Bye bye. ଆଜ୍ଞା ମାନେ ଜୁହାର। ଜୁହାର।